ହେଟା ବି। ତମେ କେନ୍ ଗାଁ ବଏଲ? କେନ୍ ଗାଁ କି? ହେଁ? କେନ୍ ଗାଁ ବଏଲ କି? ହେ। ଢେଣ୍ଡାମୁଣ୍ଡାରେ। ଏଟା ଘସେନ ଦେବୀ ପୂଜା କରବ ତ? କରମ ସାନି ପୂଜା ତ। ଫଟୋ ନାଇଁ। ଆଜକାଲ ଜାନୁଛ କି ନି, ଇହାଦେ ଆମର୍ ଗାଁ ଗୁଟେ, ଆମର୍ ଗାଁ ଗୁଟେ ଏନ୍ତା ହଉଛେ କି ନି, କୁଆମୁସ୍ କେନ୍ତା ଗୁଟେ ଇଟା ହେଲା, ଜାନିଛ ତ? ଜାନିଥିଲେ ତ, ତମେ ଯଦି ଆକ୍ଚୁଆଲି କରବ ବୋଲେ କାଣା ଡର ଅଛେ? ହେଁ? ତମକୁ ଦିଅନ ବୋଲିକରି ଆମେ ନାଇଁ କହବାର୍। ନାଇଁ, ନାଇଁ। ଇଟା ଖୁସିରେ ମାଗୁଛ ତମେ। ହଁ। ଯେ ସେଟା ପରେ ଫଟୋ ଘିଚଲେ ଯାକୁର। ଇ କେନ୍ତା ନି, ଆଜକାଲ ହେନ୍ତା ହଉଛେ, ତମେ ନି ଜାନବାର, ଚିହ୍ନା ଲୋକ୍ ମାନେ ଆଉଛନ୍, କେତେ ଭୁରକୁଟି କରିଦଉଛନ୍। ବୋଇଲେ ଏଟା ଫଟୋଟା ଦେଖରେ, କେନ୍ତା ଘିଚୁଛି। କାଁ ହବା ଘିଚା, ତମେ ତ ପୂଜା ମାଗୁଛ, କାଁ ହବା? ମହାପୁରୁ ଚାନ୍ଦା ତ ମାଗୁଛ ତମେ। ହଁ। ହେ, ଦେଖ ଆଜ୍ଞା ମାନେ, ଏଟା ଆଇଛନ୍। ଏ ଦେଖ ଚାନ୍ଦା ନି ହୋ, ତମେ କେନ୍ତା ଦାଦାଗିରି କରୁଛ? ଦାଦାଗିରି ନି କର। ଆର୍ କାଣା ସେ ଦାଦାଗିରି କରୁଛ? ତମେ ମାଗିଛ ଆର୍ ତମେ ତ ପୂଜା କରୁଛ। ହଁ। ଏ ଦେଖୁନ୍ ଆଜ୍ଞା ମାନେ, ଦେଖୁନ୍ ଇଟା। ଏ ଆଜ୍ଞା ମାନେ ଇଟା ଘସେନ ଦେବୀର ପୂଜା, ଏନ୍ତା କରମ୍ ସାନି ବୋଲି କହୁଛନ୍। ଏ ଆଜ୍ଞା ମାନେ ଆଇଛନ୍। ପୂଜା କଲେ ଭଲ୍ କଥା ଏ, ଦେବୀର କଥା ଏ। ଦେଖୁନ୍।